ଶୁନ, ଶୁନ ନି ହୋ। ପେନ୍ ବର୍ଷା ଯେନ୍ତା ହେଇଛେ ନା, ବସ୍ ବେଲେ ଆଉ ଛିଡ଼ି ଯାଇଛେ। ପାଣ୍ଡେ ବ୍ଲଗ, ହାଏ, ହାଏ, ପାଣ୍ଡେ ବ୍ଲଗ, ହାଏ। ହ୍ୟାଲୋ, ହ୍ୟାଲୋ, ହ୍ୟାଲୋ। କେନ୍ତା ଅଛନ୍ ଆପଣମାନେ? ନମସ୍କାର ସବକେ, welcome to this Pandey Vlogs. ତ ଫ୍ରେଣ୍ଡସ୍, ଲାଷ୍ଟ ବ୍ଲଗରେ ଆପଣମାନେ ଦେଖିଥିବେ କି ମୋର ଅଛେ ଇଣ୍ଟରନାଲ ଏକ୍ଜାମ। ବେଲେ ଦେଖ, ଏଟା ପଢ଼ାପଢ଼ି କରୁଥିଲି ପୁରା ସକାଲୁ ସକାଲୁ। ହେଇଛେ ପଢ଼ାପଢ଼ି ସେତ୍କି ସାରି ଦେଇଛେ। ଦେଖୁଁ ଏକ୍ଜାମ କେନ୍ତା ହେବା ଯେ, 20 ମାର୍କର ଏକ୍ଜାମ ହେ, ଇଣ୍ଟରନାଲ ଏକ୍ଜାମ ହେ। ତ ହଁ, ଇହାଦେ ଯିମା କଲେଜ ବାହାର, 11 ବଜିନୁ ମୋର ଏକ୍ଜାମଟା ଷ୍ଟାର୍ଟ ହେଇଯିବା। ତ ହଁ, ଇହାଦେ ହେଲାନ 9:30, ବେଲେ ବାହାରୁନ୍ ବାହାରୁନ୍ ଟାଇମ୍ ହେଇଯିବା, ବେଲେ ଆଘୁନୁ ଯିବାର ପଡ଼ବା ନା। ତ ହଁ, ଦୀପକ ଆର୍ ଶମ୍ଭୁ ବି ଯିବେ ମୋର୍ ସାଙ୍ଗେ କଲେଜ ବାହାରୁ, ତାପରେ ଯିମା। ତ ଟିକେ ପଢ଼ାପଢ଼ି କରିଦଉଁ ବସ୍, ତାପରେ କଲେଜ ବାହାରମା। ଫ୍ରେଣ୍ଡସ୍, ଇହାଦେ ଆମେ ଦୀପକ ଘରନ ଅଛୁ। ଦୀପକ ଇହାଦେ କଲେଜ ୟୁନିଫର୍ମଟା ପିନ୍ଧୁଛନ୍, ବାହାରୁଛନ୍, ଆଉ କ୍ୱାର୍ଟରରେ ଆମେ ବସିଛୁ। ଦେଖ, AC ନ, AC ନ ଭାଇ ସାହେବ, AC ରେ ବସି ବେଲେ ପୁରା ଥଣ୍ଡା ଥଣ୍ଡା ଲାଗୁଛେ, ପୁରା ଥଣ୍ଡା ଥଣ୍ଡା ପବନ ଆସୁଛେ ବସ୍। AC ରେ ଥଣ୍ଡା ପବନ ନି ହେବା ଯେ ଆଉ କେନୁ ହେବା? ତ ଫାଇନାଲି ଦୀପକ ବି ବାହାରି ଗଲେ ନା। ତ ଫ୍ରେଣ୍ଡସ୍, କଲେଜକେ ବି ପହଞ୍ଚି ଗଲୁ ନା। ଗାଡ଼ିଟା ଦେଖ, ଇନ ପାର୍କ କରିଦେଇଛୁ, ଯେନ ସବୁ ପାର୍କ କରସୁଁ। 5 ବରଷ, କେତେ ବରଷ? 5 ବରଷ। ତୁମର 5 ବରଷ, ମୋର 3 ବରଷ। ତ ହଁ, ଯେତେ ବି ଆଇଛୁ କଲେଜ, ତ ଇନ ପାର୍କ କରସୁଁ। ଇନ ଦେଖ କଲେଜର ଭିଉ। ଭାଇ ସାହେବ ବି ଗଛ ଥିଲା ବେଲେ ଗଛ ଗୁଜା ସବୁ କାଟି ଦେଇଛନ୍। ସାର୍, ସେ ଧୁକା ପେନ୍ ହେଲା ଯେ। ଭାଙ୍ଗି ଯାଇଥିବା ନି? ଇଟା ଉଜୁଡ଼ି ଯାଇଛେ। ଓହୋ, ହଁ, ମୁଇଁ ତଲକେ ନି ଦେଖୁଥିନ। ତ ଦେଖ, ପେନ୍ ବର୍ଷା ଯେନ୍ତା ହେଇଛେ ନା, ବସ୍ ବେଲେ ଆଉ ଛିଡ଼ି ଯାଇଛେ, କାଟି ଦେଇଛନ୍। ସୋଲାରର ସେନ ଥିଲା, ସେଟା ବି ନେଇନ। ଆଉ ଇହାଦେ ଟାଇମ୍ ହେଇଛେ ଦେଖ 10:45, ବେଲେ 11 ବଜେ ମୋର ଏକ୍ଜାମଟା ଷ୍ଟାର୍ଟ ହେଇଯିବା। ତ ଫାଇନାଲି ଦେଖ, ଦୁଇ ହିରୋ ପଲେଇଲେ, ଲକ୍ଷପତି, ମୁକେଶ। ଛାଡ଼ ବାବୁ, କେନା ଭଲ୍ ପଢ଼ାପଢ଼ି କରିଛ? ମିଷ୍ଟେକ୍ ହେଇଗଲା। କାଣା? ଓହୋ, ବିଜି ପର୍ସନ, ବିଜି। ପଢ଼ାପଢ଼ି କି ଲକ୍ଷ୍ୟ? ଏ? କରୋଡ଼, କରୋଡ଼। ଲକ୍ଷ ନାଇଁ, କରୋଡ଼। ଏ? ତୁମେ ଶତକପତି, ଶତକପତି। କେତେ ଲାଗବା, କେତେ ଟାଇମ୍ ଲାଗବା? ଏକ୍ଜାମ ଅଧା ଘଣ୍ଟା ତ ଲିଖିଲେ ବି ପଲେଇ ଆମୁ ଜଲ୍ଦି, ଆଉ 2 ମିନିଟ୍। 2 ମିନିଟ୍ ବି ପଲେଇ ଆମୁ। ଆମରଟା ଆମର ମନେ। ଆଉ ସେଦିନ କେନ୍ତା ସେ 3-3 ଘଣ୍ଟା ତ ଗୁନ୍ଦଲେ ହଉଥିଲୁ କା? କେନ୍ ଦିନ? ଥିଲା ଯେ। ଓହୋ। ମୁକେଶ ଗୋଟେ ଟ୍ୟାଲେଣ୍ଟେଡ ଆଦମୀ। ମୁକେଶ ଲାଗି ହିଁ ଆମେ ପଢୁଛୁ, ନହେଲେ ନି ପଢତୁ ନେ ହୋ। ପଢ଼ାପଢ଼ି କରିଛେ, ବଟ୍ ଅଲଗା ବୁକରେ କରିଛେ। ଯେନ୍ଟା ପଢ଼ବା ସେଟା ପଢ଼ବାର୍ ଲାଗି ପଢୁଛେ। ବାକି ଯେନ୍ଟା ହେବା ତୁମେ ହିଁ, ତୁମର ଆଶାରେ ଅଛୁଁ, ସବୁ ସର୍ଟ କ୍ୱେଶ୍ଚନ ଆଉ ଲଙ୍ଗ କ୍ୱେଶ୍ଚନ ସବୁ ହିଁ ବତାବ। ମାଙ୍ଗଲେ ଯାକରି ଚାଲ, ମୋର ବୁକରେ ଅଲଗା ଅଛି। ଶମ୍ଭୁ ପୁରା ମେକଅପ୍ ହେଇକି ଆସିଛନ୍। ଦେଖ, ପାଉଡର ଟିକେ ଉପକିଲା ଉପକିଲା ଦିଶୁଛି। ମାନେ ଖାଲି କ୍ରିମ୍ ମାଖିଛନ୍, ଟିକେ ନି ଉପକିବା। କ୍ରିମ୍ ମାଖିଛନ୍ ବାକି। ସବେ କହୁଛନ୍, ଦାଢ଼ି ଡୁଡ଼ା ତୁମେ କାଟି ଦିଅ। କାଟି ଦିଅ। ହେଲେ ପୁଷ୍ପା ବୋଲି ଦେବେ। पुष्पा छूछेगा नहीं ବୋଲବେ ତାପରେ। ତ ନି, ମାନେ ତୁମେ ଟିକେ କର ତ, ତୁମକୁ ଟିକେ ସୁଟ୍ କର। ଶୁନ, ଶୁନ ନି ହୋ। ଟାୱଲ ପିନ୍ଧି ଜାନା କରି। ये कि जो उल्टा उसे उल्टी को गई भैंस पानी में। दिव्या, दिव्या, गई भैंस पानी में। ତ ଇହାଦେ ଯାଉଛୁ ଆମେ ଉପରକେ। ଫାଇନାଲି ପହଞ୍ଚି ଗଲୁ ଆମର ଡିପାର୍ଟମେଣ୍ଟକେ। ତ ଦେଖ, ମୁକେଶ ଆର୍ ଲକ୍ଷପତି ଗଲେନ, ତ ଯୋଉ ଭିତରକେ, ଆଉ ଆମେ ବି, ହଁ, ଠିକ୍ ଅଛି, ଯାଉଛେଁ, ଚାଲ। ତ ଇହାଦେ ଯିମା, ଏକ୍ଜାମଟା ଦେଇଦେମା। ଫାଇନାଲି ପୁରା ଶୁରୁ ହେଇଗଲେନ ଏକ୍ଜାମ ଦେବାର୍ ଲାଗି। ଓହୋ, ଓହୋ। Few moments later. ଇହାଦେ ଆସିଛୁ ଆମେ, ଏକ୍ଜାମ ସୁନ୍ଦରଟା ଭଲ୍ ହେଲା, ବେଲେ ମୁଢ଼ି ଖାଇ ଆସିଛୁ। ମାନେ ହିଁ ମଗେଇଛନ୍ ଖାଲି, ମୁଇଁ ଖାଉଛେଁ ବସ୍, ମତେ କିଛି ନି। ତ ମୁଇଁ ଖାନା ଚାଲିଛେ। ଫାର୍ଷ୍ଟ ଟାଇମ୍ ଦେଖ, ଆପଣମାନଙ୍କୁ ମୁଇଁ କ୍ୟାଣ୍ଟିନରେ ଦେଖଉଛେଁ ମୁଢ଼ି। ଖାନା ପିନା କର୍ମା ଆଉ ଡାଇରେକ୍ଟ ଯିମା ଘର ଆଡ଼କେ। ତ ଫାଇନାଲି ଖାନା ପିନା ବି ସରିଗଲା, ଆଉ ଆସିଯାଇଛୁ ଇହାଦେ କଲଚନିକେ ହାତ ହୁତି ଧୁଇ। ମସ୍ତ। ନାଡ଼ି ଯେ ମୁହଁ ବି ଧୁଇ ଦଉଛନ୍, ନାଡ଼ି ଯେ ମୁହଁ ବି ଧୁଇ ଦଉଛନ୍। ମେକଅପ୍ ଉତରି ଯିବା, ଦେଖ, ମେକଅପ୍ ଉତରି ଯିବା। ବେଶ, ଏକ୍ଜାମ କେନ୍ତା ହେଲା? ମୋରଟା ଭଲ୍ ନି। ମୋରଟା ଭଲ୍ ନି, ମୋରଟା ତ ଭଲ୍ ହେଲା ଭାଇ। ମୋରଟା ପୁରା କ୍ଲିୟର କ୍ଲିୟର ଭଲ୍ ହେଇଛେ। ତ ଫ୍ରେଣ୍ଡସ୍, ଇହାଦେ ଟାଇମ୍ ହେଇଛେ 6:30। ବେଲେ ଦିନେ ଦିନେ ଏନ୍ତା ହେସି ନା, ହଦରା ଲାଗିଯାଏସି, ଟାୟାର୍ଡ ବି ଫିଲ୍ ଆସିଯାଏସି। ତ ଆଜି ହିଁ ମତେ ଏନ୍ତା ଲାଗଲା। ଏକ୍ଜାମ ଦେଇକରି ଆସଲି ମୁଇଁ 1:30 ବଜେ, ବେଲେ ଆସଲି କି ଗାଧଲି, ତାପରେ ଖାନା ପିନା କଲି ଆଉ ପୁରା ଶୋଇଗଲି। କିଛି ସୁଟ୍ ହିଁ କରି ନି ପାରି, ବେଲେ ବହୁତ ହଦରା ଲାଗଲା। ଡାଇରେକ୍ଟଲି ଇଭିନିଂରେ ସୁଟ୍ କରୁଛେ। ତ ଫ୍ରେଣ୍ଡସ୍, କାଲି ଯେନ୍ କାମଟା ମୋର ଅଧୁରା ରହିଥିଲା, ଆଜି ହିଁ ସେଟା ପୁରା କରି ଯିବାର ଲାଗି ଯିମି ପଦମପୁରକେ। ତ ହଁ, ମୋର ପ୍ରୋଜେକ୍ଟର କିଛି କାମ ଅଟକି ଯାଇଥିଲା, ବେଲେ ସେଟା କ୍ଲିୟର କରିଦେମା। କମ୍ପ୍ୟୁଟରରେ ମୋର କାମ ଅଛେ। କାଲି ରବିବାର ଥିଲା ତ ଦୁକାନ କିଛି ଖୁଲି ହିଁ ନି ଥାଇ, ତ ସେଥିର ଲାଗି ଆଜି ହିଁ ଫେର୍ ଯାଉଛେଁ। ଆଉ କାଲି ଯାଇକରି ସାର୍ ନ ସବମିଟ୍ କରିଦେବାର ଅଛେ। ଆଉ ଇଟା ଦେଖ କେନ୍ତା ଗୁଗଉଛନ୍ ଯେ, ପାଣ୍ଡେ ବ୍ଲଗ୍ସ, ପାଣ୍ଡେ ବ୍ଲଗ୍ସ କରି କରି। ବାଟେ ଅଛନ୍ ସେମାନେ ମାନେ, ଆଉ ମୁଇଁ ସୁଟ୍ କରୁଛେଁ ବେଲେ ଯେତେବେଲେ ଗୁଗଉଛନ୍ ପାଣ୍ଡେ ବ୍ଲଗ୍ସ, ପାଣ୍ଡେ ବ୍ଲଗ୍ସ ବୋଲି କରି। ଓହୋ, ଓହୋ। ହାଇ, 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 ହାଇ। ତ ଦେଖ କେନ୍ତା ଗୁଗଉଛନ୍ ଯେ, ଲାଇ ଲାଇ ହଉଛେ ବସ୍। ତ ଚଲ ଯିମା ବାହାରମା ଆଉ ପ୍ରୋଜେକ୍ଟଟା କମ୍ପ୍ଲିଟ୍ କରି ଦେମା। ଗୁଟେ ଯେନ୍ଟା ମାନେ ପଶ୍ଚିମ ଓଡ଼ିଶାର ନମ୍ବର 1 ବ୍ଲଗ। ओ भाई साहब, बेइज्जती, बेइज्जती। ପାଣ୍ଡେ ବ୍ଲଗ, ହାଏ, ହାଏ, ପାଣ୍ଡେ ବ୍ଲଗ, ହାଏ, ହାଏ। ଓହୋ, thank you ଭାଇ, thank you ଭାଇ, thank you. Friends, ହେତ୍କି ବେଲୁ ଇ ପ୍ରୋଜେକ୍ଟଟା ହିଁ କାମ କରୁଥିଲି, ବେଲେ ଇହାଦେ ଟାଇମ୍ ହେଇଛେ 8:10, ଦେଖିଥିଲି କେତେ ହେଇଛେ, 8:15 ଖଣ୍ଡେ ହେଇଥିବା ନ। ତ ହଁ, କାମ ହିଁ କରୁଛୁଁ, ବେଲେ ବହୁତ ଟାଇମ୍ ହେଇଗଲା ବସ୍। ଭୋକ୍ ଲାଗୁଥିଲା ବେଲେ ଦେଖ ପକୋଡ଼ି ଖାଇବାର୍ ଲାଗି ଆସିଯାଇଛୁଁ। 8:30 ଟାଇମ୍ ହେଇଗଲା ନ, ଆଉ ଇହାଦେ ପକୋଡ଼ି ଖାଉଛୁ। ଘରକେ ଗଲେ ଭାତ ଆର୍ କାଣା ଖାଇମୁ, ବେଲେ ଭୋକ୍ ଲାଗିଛେ ତ ଜାଣା ଟିକେ ଖାଇବାର ପଡ଼ବା। କାମ ଥିଲେ ଟାଇମ୍ ହିଁ ହେଇଯାଉଛେ, ବେଲେ କମ୍ପ୍ୟୁଟର କାମରେ ସେନ ଭିଡ଼ ଥିଲେ ମୁଇଁ ବି କଲି, ବେଲେ ମୋରଟା ବି ଟାଇମ୍ ଲାଗିଗଲା। ତ ସେଟା ଦୁଇ ଟାଇମ୍କେ ମିଶେଇ କରି ବହୁତ ଟାଇମ୍ ହେଇଗଲା। ତ ଖାଉଁ ଆଉ ଯିମା ଡାଇରେକ୍ଟଲି ଘର୍ ଆଡ଼କେ। ଆଉ ଆଜି ପୁରା ଝୁମରା ଝୁମରା ବାଗି ଲାଗିଗଲାନ କେନ୍ତା ଯେ ଏତ୍କି ବେଲୁ। ବାକି କାମ ମାନେ ଅଛେ, ତାର୍ କରି କରି ଯାକ ଶୁଇମି। ବେଲେ ଦେଖ, ଏ ଯେନ୍ ପ୍ରୋଜେକ୍ଟ ଅଛେ, ଏ ପ୍ରୋଜେକ୍ଟକେ ମୁଇଁ ପୁରା ସେଟିଂ କରବାର ପଡ଼ବା, କେନ୍ ଲାଗି ମିଷ୍ଟେକ୍ ଇଆଡ଼୍ ସିଆଡ଼୍, ଇଆଡ଼୍ ସିଆଡ଼୍ ହେଇଛେ। ବେଲେ PDF ଦେଖି ଦେଖି ମୁଇଁ ସେଟିଂ କରବାର ପଡ଼ବା, ଦୁଇଟା ଫାଇଲରେ କରବାର ପଡ଼ବା, ଏଡିଟ୍ କରମି, ତାପରେ ଯାକ ଶୁଇମି। ଖାନା ପିନା ତ ସରିଗଲାନ, ଆସୁନ୍ ସାର୍ ଖେଇଦେଲି। କମ୍ବୁଜେ କୁଲର ଥିନ୍ ପେନ୍ ଭରୁଛେ ଇହାଦେ। ଫ୍ୟାନ୍ କୁନା ଅଫ୍ କରବ, ସବୁ ଉଡ଼ି ଯାଉଛେ। Why this Kolaveri? ବୋଇଲେ କାଣା କାଣା ଇଟା ଦେମି ଯେ ମୁଇଁ ଜାନିନି, ମୁକେଶକେ କଲ୍ କଲେ ଯେ। ତ ଫାଇନାଲି ଗୁଟେ ହେଇଗଲା, ଦେଖ ଗୁଟେ ପ୍ରୋଜେକ୍ଟ। ଫାଇନାଲି ତିନିଟା ସେଟିଂ କରିଦେଲି। ଦେଖ, ଇଟା ତିନିଟା ଇଥର ଲାଗି କି ନିଜର ଲାଗି ଗୁଟେ, ଆଉ କଲେଜକେ ଦୁଇଟା ଦିଆ ପଡ଼ବା, ଯେନ୍ଟା କି ଗୁଟେ ଉପରକେ ଯିବା, ଆଉ କଲେଜ ନ ଗୁଟେ ରଖବେ। ଆମର ପ୍ରାକ୍ଟିକାଲ ଏକ୍ଜାମ, ଇଥିରେ ଆମେ 80 ମାର୍କା ମିଲବା ବସ୍ ଇଥିରେ, ଆଉ ଭାଇବାର ଫେର୍ 20 ମାର୍କା ହେବା, ଟୋଟାଲ 100 ମାର୍କାର ଏକ୍ଜାମ ହେ ବସ୍ ଇଟା। ଫାଇନାଲି ଇହାଦେ ସରଲା ବେଲେ ଟିକେ ଫ୍ରି ଲାଗଲା। ଆଉ ଫେର୍ କେ ବ୍ଲଗର କାମ ଅଛେ ତାଲ୍, ଯେନ୍ଟା କି ଏଡିଟ୍ କରମି, ଇହାଦେ ଏଡିଟ୍ କରମି, ତାପରେ ଯାକ ଶୁଇମି। ଦେଖ, ପଢ଼ାପଢ଼ିର ପହଲା କରୁଛେଁ, ତାପରେ ଯାକ ବ୍ଲଗକେ ଦେଖୁଛେଁ ମୁଇଁ। ତ ପହଲା ପଢ଼ାପଢ଼ି। ହଁ, ଆଜିର ବ୍ଲଗ ଆପଣମାନଙ୍କୁ ଭଲ ଲାଗିଥିବା ଆଉ ଇଣ୍ଟରେଷ୍ଟିଂ ଲାଗିଥିବା। ଆଜିର ସର୍ଟ ଆଣ୍ଡ ସିମ୍ପଲ ବ୍ଲଗ ଥିଲା। ତ ହଁ, ଯେନ୍ଟା ଥିଲା ମୁଇଁ ଆପଣମାନଙ୍କୁ ଦେଖେଇଦେଲି। ତ ଇଟା ହିଁ ଥିଲା ଆମର ଦିନଟା, ଏନ୍ତା କଟସି। ଦେଖ, ପୁରା ମୋର୍ ଭଏସ କେନ୍ତା ହେଇଯାଉଛେ ଯେ ମୁଇଁ ବି ଜାନି ନି ପାରବାର୍, କାଣା ଖାଇମି, କାଣା ପିଇମି, ମୁଇଁ ଭାବି ହିଁ ନି ପାରବାର୍। ଆପଣମାନେ ଜାନିଛନ୍ ବେଲେ ମୋର୍ କେନ୍ତା ଆବାଜଟା ଟିକେ ଭଲ୍ ହେବା, ତ ଆପଣମାନେ କମେଣ୍ଟ କରିପାରବେ, ସେ ଜିନିଷଟା ମୁଇଁ କରମି। ଫ୍ରେଣ୍ଡସ୍, ମୁଇଁ ବ୍ଲଗକେ ପୁରା ଏଣ୍ଡ କରି ନି ପାରବାର୍, ମୋର୍ ଭଏସ କେନ୍ତା ହେଇଯାଉଛେ ଯେ ମୁଇଁ କହି ହିଁ ନି ପାରବାର୍। ତ ଇହାଦେ ଦେଖ, କମ୍ବୁ ଭାଇକେ ଡାକିଦେଲି ନ, ଆ ଭୈୟା, ଆ, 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 ଆ। ତ ଆଜି କମ୍ବୁ ହିଁ ମୋର୍ ବ୍ଲଗକେ ଏଣ୍ଡ କରବା। ବ୍ଲଗଟା ଏଣ୍ଡ କରସି ସ୍ପିଡଲି, ବେଲେ ସେଟା ମୁଇଁ କହି ହିଁ ନି ପାରବାର୍। ଜାନବୁ ତ? ହେଁ? ଚଲ୍, ଏଣ୍ଡ କର ଆଜିକା, ଚଲ୍। ଚଲ୍, ଚଲ୍, ଏଣ୍ଡ କର। ତ ଏଣ୍ଡ କରିଦେମା। I Hope video ଯାହା ଯାହାକେ ଭଲ ଲାଗିଥିବା, ଲାଇକ୍ କର, କମେଣ୍ଟ କର, ସେୟାର କର, ଆରୁ ହଁ, ସବସ୍କ୍ରାଇବ କରବାଟା ନି ଭୁଲ। ତ ଏଇ ଭିଡ଼ିଓ ରଖୁଛେ। ତ ହଁ, ଇହାଦେ ଏଡିଟ୍ କରବାର୍ ଲାଗି ବସମି। ତ ଏଇ ଭିଡ଼ିଓକେ ଇନ ଏଣ୍ଡ କରିଦେମା। I Hope ଇ ଭିଡ଼ିଓ, ଇବା କହି ନି ପାରବାର୍ ରେ, ବୁଆ କହି ନି।